ମଜାମସ୍ତି କରବାର୍ ଲାଗି ଆମେ ବାହାରି ଗଲୁ ଭୁବନେଶ୍ୱର, ଆଉ ଭୁବନେଶ୍ୱର ଫାଇନାଲି ଆମେ ପହଞ୍ଚି ଗଲୁ। ଭୁବନେଶ୍ୱରରେ ପହଞ୍ଚିଲା ପରେ ଆମେ ପଲେଇ ଗଲୁ ୱାଟର ପାର୍କ ବୁଲବାର୍ କାଜି। କାଁ କାଜି ଆମକେ ୱାଟର ପାର୍କ ବୁଲବାର୍ ଲାଗି ଭାରି ଇଣ୍ଟରେଷ୍ଟ ଥିଲା ଗଲା ବେଲୁ, ବେଲେ ଆମେ କେବେ ବି ୱାଟର ପାର୍କ ଦେଖି ନାଇଁ ଥାଇ। ଖାସ୍ କରି କଳାହାଣ୍ଡିରେ ୱାଟର ପାର୍କର ବ୍ୟବସ୍ଥା ନାଇଁନ, ଆଉ ସେଥିର୍ ଲାଗି ବୋଲିକରି ଆମେ କଳାହାଣ୍ଡିରୁ ତେଲ୍ ଖର୍ଚ୍ଚା କରିକିନା ସାଙ୍ଗମାନେ ବାହାରି ପଡ଼ିଥିଲୁ ଭୁବନେଶ୍ୱର ୱାଟର ପାର୍କ ବୁଲବାର୍ ଲାଗି। ୱାଟର ପାର୍କରେ ବୁଲି ଦେଖଲୁ ଯେ ଆମକେ ବହୁତ ମଜାମସ୍ତି ଲାଗଲା। ଆଉ ଆମେ ଫାଷ୍ଟ କରି ଗଲାଧା ପଶିଥିଲୁ, ଗୁଟେ ଉପରକେ ଯାଇଥିଲୁ, ଆଉ ଡବା ଟାଇପ୍ର, ସୁଇମିଂ ପୁଲ୍ ଟାଇପ୍ର ଗୁଟେ ଜାଗାରେ ଆମେ ବସିଥିଲୁ ଆଉ ଘୁଡ଼ଘୁଡ଼ିଥିଲୁ। ସେଟାକେ କାଣା କହେସନ୍ ମୁଇଁ ବି ନାଇଁ ଜାଣି ଭଲସେ। ଆଉ ଆମେ ଇନେ ଘୁଡ଼ଘୁଡ଼ିଲା ପରେ ତଲାଡ଼େ ଆଗେ ପହଞ୍ଚି ଯାଇଥିଲେ ଆମର୍ ସାଙ୍ଗ ଆଉ ଗୋଡ଼ ଧରିକରି ଘିଚି ଆଣିଥିଲେ। ତାର୍ ପରବର୍ତ୍ତୀ ସମୟରେ ଇ ଜାଗାରେ ଆମକେ ବୁଲବାର୍ ଲାଗି ବଢ଼ିଆ ଲାଗଲା। ଆଉ ଆଖେପାଖେ ଅଞ୍ଚଳରେ ନଡ଼ିଆ ଗଛ୍ ସବୁ ଲଗାଯାଇଛେ ଆଉ ସୌନ୍ଦର୍ଯ୍ୟକରଣ ବ୍ୟବସ୍ଥା ମଧ୍ୟ ବଢ଼ିଆ ଅଛେ। ଇ ଜାଗାରେ ଲାଗୁଥିଲା ଯେନ୍ତା କି ଇନେ ଦିନେ ଦୁଇ ଦିନ ରହିଯା ଭଲିଆ। ଆଉ ଆମେ ବହୁତ ମଜାମସ୍ତି କରିଥିଲୁ। ଆପଣମାନେ ଭାବୁଥିବେ କି କେନ୍ତି କରି ସୁଟିଂ କରୁଛନ୍ ବୋଲିକିନା, ପାଏନ୍ ପଡୁଛେ। ଆଉ ଆମେ ଗଲା ଟାଇମ୍ରେ, ଏଣ୍ଟ୍ରି କଲା ଟାଇମ୍ରେ ଏଖା ଗୁଟେ ୱାଟରପ୍ରୁଫ୍ କଭର୍ଟେ କିଣି ଦେଇଥିଲୁ ଆଉ ଭିତରକେ ପଶି ଯାଇଥିଲୁ। ଆମେ ବାହାରକେ ବାହାରଲୁ ସେଠାନୁ ଆଉ ଆସ୍ଲୁ ବେଲେ ଇନେ ଗୀତ ଫିତ ବାଜୁଥିଲା ଆଉ ଭିତରକେ ପଶଲୁ ଯେ ଲୋକମାନେ ନାଚାନୁଚି କରୁଛନ୍। ଇ ସବୁ ଦେଖିକିନା ଆମର୍ ବି ମନ୍ ତରସିଗଲା ଆଉ ଆମେ ମଧ୍ୟ ଟିକେ ନାଚିଦେଲୁ। ଇନେ ନାଚବାରଟା ଟାଟା ବାଏ ବାଏ କରସୁଁ ନେ, ଆଉ ଆଗକେ ଫେର୍ ବଢ଼ି ଚାଲସୁ, କାଣା ଅଛେ ଫେର୍ ଦେଖମୁ। ବାହାରିଲୁ ଯେତେବେଲେ ଖରାର୍ ତାତି ବହୁତ ଥିଲା ଆଉ ପାଦ୍ ମାନେ ତପି ଯାଉଥିଲା। ଯେନ୍ତା ଲାଗୁଥିଲା କି ଇନେ ଗୋଡ଼ ହାତ୍ ପୁରା ସିଝି ଯିବାନେ। ଆଉ ପରିବେଶଟା ଯେନ୍ତା ଲାଗୁଥିଲା ଯେ ଇନୁ ଯା ବାଗିର୍ ନାଇଁ ଲାଗୁଥାଇ। ଆଗକେ ଆଗକେ ବଢ଼ି ଚାଲନୁ, କାଣା ଅଛେ ଆଗକେ ଦେଖମା ବୋଲି ସିଧା ସିଧା ପାଦ୍ ପକେ ଚାଲନୁ। ଆଗକେ ଗଲୁ, ଦେଖିଦେଲୁ ଯେ ନାଚୁଛନ୍ ଲୋକମାନେ ପାଏନ୍ ଜାଗାରେ ଆମେ ଭଲସେ ଗାଦାଗୁଦି କରବାର୍ ସାଙ୍ଗେ ଡ୍ୟାନ୍ସ ଫ୍ୟାନ୍ସ ବି ଦେଖି ପାରିଥିଲୁ, ଆଉ ତାଳେ ତାଳେ ଲୋକମାନେ ବି ନାଚୁଥିଲେ। ତାରପରେ ଆଗକେ ପଲେଇ ଗଲୁ ଆମେ ବୋଟିଂ କରବାର୍ ଲାଗି, ଆଉ ଇଠାନେ ଆମକେ ଜଣେ ଭାଇ ବୋଟ୍ରେ ବସାଲେ ଆଉ ଆଗକେ ଆଗକେ ବଢ଼େଇ ନେଲେ। ଆମେ ଥିଲୁ ଟୋଟାଲ୍ ଚାର୍ ଜଣ, ଆଉ ଦୁଇ ଜଣ କାଁଥିର୍ ଲାଗି ନେଇ ଦିଶବାର୍ ବୋଲେ ସେମାନେ ମୋବାଇଲ୍ ଧରି ଦେଇଥିଲେ ଆମର୍ଟା, ଆଉ ଆମକେ ଦୁଇ ଜଣକେ ସୁଟିଂ କରିଦଉଥିଲେ। ଆମେ ସେଥିର୍ ଲାଗି ଦୁଇ ଜଣ ମଜାମସ୍ତି କଲୁ, ମୋର୍ ସାଙ୍ଗ ଆଉ ମୁଇଁ। ଆଗକେ ପଲେଇ ଗଲୁ, ଆମେ ଦେଖଲୁ ଗେମିଂ, ଆଉ ଇ ଗେମ୍ ଉପରକେ ବୁକଲୁ, ଆଉ ଆର୍ମି ଟ୍ରେନିଂ ଭଲିଆ ଆମେ ସିଧା ସିଧା ଚାଲି ପଲନୁ। ଆଜିର୍ ଭିଡ଼ିଓରେ ଏତ୍କି ଥିଲା। ଟାଟା ବାଏ ବାଏ ସାଙ୍ଗମାନେ। ଆମେ ଫେର୍ କାମ୍ ସରଲା ପରେ ବାହାରି ଗଲୁ ଭୁବନେଶ୍ୱରରୁ କଳାହାଣ୍ଡିକେ।